ରକ୍ଷା କର ପ୍ରଭୁ। ଇ ବୁଆ, କେନ୍ ଯେ ରକ୍ଷା କର, ରକ୍ଷା କର ବୋଲୁଛେ ହୋ? କେନ୍‌ଛେ ହୋ? ଇଟା ତ ଗୀତ ଗାଉଛେ ହୋ। ନାଇଁ, ନାଇଁ, କେନ୍ କାଁ କାଁ କରୁଥିବା ଏକା ମା ହା। ନାଇଁ ହୋ, ଇଏ ଏବେ ନୂଆ ନୂଆ ଆଇଛେ ହୋ, କେନ୍ ଗାଁରୁ ଯେ। ନାଇଁ, ନାଇଁ, ଗୀତ ଗାଉଛେ। ଚାଲ ତ ଟିକେ ଭଲ୍ କରି ଦେଖୁଁ ତ। ଦେଖ। ଡାକୁ। ଭାଇମାନେ, କାଁ ହେନ୍ତା ଗୁଲଗୁଲା କରୁଛ ହୋ? ଭାଇ, ସବସ୍କ୍ରାଇବ ଫସକ୍ରାଇବ ଟିକେ କରିଦିଅ ହୋ। ଆସୁଛ, ଖସ୍ ଖସ୍ ଭାଗୁଛ। ଡାକୁଛି ଭକ୍ତ ତୁମର। ଇ ବୁଆ, ଇଟା ଗୁଟେ କେନ୍ତା ଭକ୍ତ? ହଏ ହୋ ଦଦା, ତମେ ଜାନଛ କେନ୍ତା କି? ନାଇଁ ହୋ। ସେ ଟୁଙ୍ଗୁରୁ ଭଲ୍ ସାଙ୍ଗେ କରିଛେ ଖେଲ୍ ବୋଲି, ହେଥିରେ ଭଗବାନକେ ଡାକୁଛେ। ବୋଲେ ସେ ପାପ୍ ଧୁଇ ଦେବା କେଁ ଭଗବାନ? ହଏ, ହେନ୍ତା ବୋଲି ଭାବୁଛେ ସେ। ହେନ୍ତା କେଁ? ଟୁଙ୍ଗୁରୁ ଭଳ ସହିତ ଅଟୋରେ କରୁଛି ଖେଳ, ଆର୍ ଭଗବାନକେ ଡାକୁଛେ ଏବେ। ଏବେ ଭଗବାନ କାଟି ଦେବା ତାର ପେଲ। ନିନ୍ଦା ଅପବାଦ କେତେ ଯେ ସହିବି। ଦଦା ହୋ, ଇଟାକେ କେନ୍ ନିନ୍ଦା ଅପବାଦ ଦଉଛେ ହୋ? ଭାଇ, ସବୁ ଲୋକ୍ ନିନ୍ଦା ଅପବାଦ ଦେବେ। କାଏଁ କରି ଇ ହେନ୍ତା କାମ କରିଛେ। ହଏ ରେ, ତୋର ତ ମୁନୁଷ ଅଛେ, ତୁଇ କାଏଁ କରି ମୁନୁଷ ଖଞ୍ଜି ଯାଇଛୁ? ଅଟୋ ବାଲାକେ ମୋର ଘଏତା, ମୋର ମୁନୁଷ ବୋଲୁଛୁ, ଆର୍ ଯେନ୍ ଆମର ଅଟୋ ନେ, ସେନେ ଖେଳ କରୁଛୁ, ଆର୍ ସେ ଟୁଙ୍ଗୁରୁ ବଳର ପେଲ କାଟୁଛୁ। ହଉ ଦଦା, ସେ ପରେ ଗୁଲାପ ଫୁଲ ଡେଲି ଆନିନା ଦେଲା ଯେ ପରେ ସେ ଫିଦା ହେଇଗଲା ପରେ। ତୋକେ ଛନେ ଲାଜ ନାଇଁ ଗୋ ନାଙ୍ଗରି। ତ କାହିଁକି ସବୁବେଳେ ବର୍ଷା କାନ୍ଦି କାନ୍ଦି ଗୋଟେ ଘରେ କଣେ ରହିଯାଇଥିଲା? ତ ଗୋଟେ ପୁଅ ଯଦି ବର୍ଷାକୁ ଛାଡ଼ିକିରି ସୁଟିଂ କରିପାରୁଛି, ଏନ୍ଜୟ କରିପାରୁଛି, ତ ବର୍ଷା କାହିଁକି ସୁଟିଂ କରିପାରିବନି, ଏନ୍ଜୟ କରିପାରିବନି ସେ? ଦଦା ହୋ, କାଁ ବୋଲୁଛେ ଟିକେ ଶୁନ ହୋ ଭଲସେ। ହଏ ହୋ, ଇ ଏନ୍ଜୟ କରା ପରେ ଏନ୍ଜୟ। ଠିକ୍ ହୋ, ତୋକେ ଲାଜ ସରମ ଟିକେ ଅଛେ କି ନାଇଁ କହ ତ? ତୁଇ ତ ବୁଢ଼ୀ ହେଲୁ ନେ, ଏବେ ତୋର ପିଲାକେ ତୁଇ ଏନ୍ତା, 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 ଏନ୍ତା କରବାର କଥା। ହେଲେ ତୁଇ ଖୋଜୁଛୁ ଏବେ ଏନ୍ଜୟ। ଗୋଟେ କାମ କର, ଭୁବନେଶ୍ୱର ପଲେଇ ଯା, ଯେନ୍ ଆମର ମାଲି ସାହିକେ, ସେନେ ଖୁବ୍ ଏନ୍ଜୟ କରବୁ। ये सब क्या देखना पड़ रहा है? अच्छा है मैं अंधा हूँ। ସିଏ ବି ଦେଖେଇବ ତାର କେତେ ଟ୍ୟାଲେଣ୍ଟ ଅଛି। ବୁଆ ଗୋ, ଇଟାର ପରେ ଟ୍ୟାଲେଣ୍ଟ ଅଛେ, ଟ୍ୟାଲେଣ୍ଟ। କାଏଁ ଟ୍ୟାଲେଣ୍ଟ ରଖିଛେ ଯେ ବୁଆ? ତମେ ନାଇଁ ଜାନବାର କେ ଦଦା? ତାର ମୁନୁଷ ଦେଇକିନା ଆଉ ଗୁଟେ ମୁନୁଷ ପଠେଇଛେ ବୋଲେ ସେଟା ତ ଟ୍ୟାଲେଣ୍ଟ ବୋଲୁଛେ ସେ। ମା ହା? ହଏ। क्या बात है सर, क्या बात है सर, क्या बात, ये बात है। अरे सर, क्या बात। ଆଉ ଗୋଟେ ଭୁବନେଶ୍ୱରରେ ଆଉ ଗୋଟେ ସୁଟିଂ ଅଛି। ଆଉ ଏବେ ଗୋଟେ ସୁଟିଂ ଏଇଠି ସରିଲା, ନନ୍ଦନକାନନ ବାରଙ୍ଗ ପାଖରେ, କଟକ ବାରଙ୍ଗ ପାଖରେ ସୁଟିଂ ଏବେ ଗୋଟେ ସରିଲା ମୋର। ଏ ବୁଆ, ତୁଇ କେନ୍ ସୁଟିଂ କରୁଛୁ ଯେ ଆମେ ଜାନିଛୁ ନେ? ଦେ ଦନାଦନ, ଲେ ଦନାଦନ। ବୁଝଲ କେ ହୋ? ବୁଝୁଛେ ତ ଦଦା। ସହିତ ଆମେ ଦି ଜଣ ଲେଡିଜ ଥିଲୁ, ଦି ଜଣ, ମୁଁ ତ ହିରୋଇନ। ଥୁ ରେ, ତୋକେ କେନ୍ ଶଲା ହିରୋଇନ ବଏଲା? ତୋକେ ଲାଜ ସରମ ନାଇଁ? ଆର୍ ଯେନ୍ ତୋକେ ହିରୋଇନ ବଏଲା, ତାକେ ବି ଲାଜ ସରମ ନାଇଁ। ମୋ ସହିତ ଆଉ ଜଣେ ଲେଡିଜ ଥିଲେ, ସେ ମୋର ସାଇଡ ହିରୋଇନ ଥିଲେ, ମୁଁ ହିରୋଇନ ଥିଲି। ଦେଖ ହୋ ଦଦା, ଆର୍ ଥରେ ହିରୋଇନ ବୋଲେ ନିଜକେ ନିଜ୍ କହୁଛେ, ଇଟାର ଲାଜ ସରମ ଅଛେ କି ନାଇଁ, ନାଇଁ ତାରଟା? ଭାଇ, ତମେ ହେଟାକେ ଧରିକେ ରେଗଡ଼ିଲେ, କାଟଲେ, ବାଛଲେ, ଖାଲି ସବୁବେଲେ ସେଟା ଏକା ବାହାରିବା। ତାରଟା ସେ ନିଜେ ମୁଇଁ ହିରୋଇନ ବୋଲୁଥିବା, ହେଲେ ଲୋକକେ କାଁଟା ଲାଗୁଥିବା? କଚା ବୁଢ଼ୀ। कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ବୁଝଲ ତ? ଏତିକି ହଉଛି, କାହିଁକି ନା ସାରା ଦେଶରେ ମୋର ଚର୍ଚ୍ଚା ଚାଲିଛି। ଦଦା, ଇ ଏନ୍ତା କାଣା କାମ କଲା ଯେ ଆମର ଓଡ଼ିଶା ଆର୍ ଭାରତ ନେ ତାର ଚର୍ଚ୍ଚା ଚାଲିଛେ? ଭାଇ, ଆଜିକାଲିର ଫର୍ମୁଲା ହେଲା ଦେ ଦନାଦନ, ଲେ ଦନାଦନ। ଯଦି ଯୋ କରୁଥିବ ବଏଲେ ଭାଇ ସାଙ୍ଗେ ସାଙ୍ଗେ ଭାଇରାଲ ହେବ। ମତେ ଦେଖା କରୁଥିଲେ, ରାତି ରାତି ଦିନ ଦିନ ଧରି କଥା ହଉଥିଲେ। ଯେହେତୁ ଏବେ ମୁଁ କ୍ୟାମେରା ସାମ୍ନାକୁ 2 ଦିନ ହେଲା ବାହାର କରିଦେଇଛି, ତ ଆମର ଟିକେ ସିକ୍ରେଟ ଅଛି। ଦଦା, ଇଟାର କାଣା ପ୍ରାଇଭେଟ ଅଛି କୁହ ତ ଟିକେ? ଯେନ୍ତା ବିଲେଇ ଗୁରସ୍ ପିଉଥିସି ଆରୁ ଭାବୁଥିସି ଯେ ମକେ କେନ୍ ନାଇଁ ଦେଖବା, ହେଲେ ତାକେ ସବୁ ଲୋକ୍ ଦେଖୁଥିସେ। ହେଲେ ଇ ନାଇଁ ଜାନି ପାରବା, ଇଟାର କାରନାମା ସବୁ ଆମର ଓଡ଼ିଶା ସାରା ଦେଖିଛେ। ଦେ ଦନାଦନ, ଲେ ଦନାଦନ। କେତେ ଥର ଟୁଙ୍ଗୁରୁ ଫୋନ କଲେ I love you ଟା କୁହନ୍ତି ଆପଣଙ୍କୁ, ଆଉ ଆପଣ କେତେ ଥର? ନାଇଁ ସେ ଦଦା ହୋ, ଇ ରିପୋର୍ଟର ମାନେ ବି ଲାଜ ସରମ କିଛି ନାଇଁ ନ ହୋ। କାଁ ହେଲା ଯେ ହୋ? ଦେଖ, ଦୁନିଆ ନେ କେଡ଼େ ବଡ଼ ବଡ଼ କାମ ମାନେ କରୁଛନ୍ ଲୋକମାନେ, ତାକର୍ ନ୍ୟୁଜ୍ ନାଇଁ ଆବାର୍। କେନ୍ ଅଟୋ ନେ ଖେଲ୍ କରିଦେଲା, କେନ୍ ସେ ତରା ନେ ଜାଖି ଦେଲା, ସେଟା ବୋଲେ ଇ ରିପୋର୍ଟର ମାନେ ଆଗ ଫଟୋ କରିନା ଭିଡିଓ କରିନା ଛାଡୁଛେ। ଲାଜ ସରମ ଅଛେ ଇ ମନର୍? ହଏ ହୋ, ହେଟା ହେଲା ଆଜିକାଲିର କଥା। କେତେ ଥର ଟୁଙ୍ଗୁରୁ ଫୋନ କଲେ I love you ଟା କୁହନ୍ତି ଆପଣ? ହଏ ଗୋ ରିପୋର୍ଟର ବାଲି, ହେ ଟୁଙ୍ଗୁରୁ ଭଳ ବର୍ଷାକେ କେତେବେଲେ I love you ବଲବା, କେତେବେଲେ I miss you ବଲବା, ତୋର କାହେନେ ଲେନ୍ ଦେନ୍? ହଏ ହୋ ଭକୁଆ, ତମେ ନାଇଁ ଜାନବା କେଁ? ହେ ରିପୋର୍ଟର ବାଲି ହଉଛେ ମିଡିଏଟର। क्या बात है सर, क्या बात है सर।